ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସଲିଆ ବୁଢ଼ା। ଆମର ଚ୍ୟାନେଲ୍ ସଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜି ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ ଶୁକ୍ରବାର, ତାରିଖ ହେଇଗଲାନ 27 ତାରିଖ, ଆର୍ ଇଟା ଟାଇମ୍ ହେଇଗଲାନ କେତେ, 11 ବାଜିଗଲାନ। ଛୁଟି ଦିନ ମାନକୁ ଟାଇମ୍ ବି ଜଣା ନି ପଡ଼େ କିନି, କିଛିର ହରବର ନି ଥାଏ କିନି, ସବୁ ସୁସ୍ତା ଯାହା ବି ହଉଥିସି। ଟାଇମ୍‌ଟା ବାକି ତାର୍ ବାଟେ ତାମନା ଚାଲୁଥିସି, ଆର୍ ଆମେ ଟିକେ ସୁସ୍ତା ହେଇଯାଇଥିସାଁ ଛୁଟି ବୋଲିକରି। ଛୁଆମାନଙ୍କର, ଆଜ୍ଞାମାନଙ୍କର ସବୁ ସ୍କୁଲ ଛୁଟି, ନିଜର ବି ଟିକେ ଛୁଟି ହେଇଥିସି, ତ ହେଥିର୍ ଲାଗି ନିନି ବି ଗାଧି ଗୁଧା ଦେଲାନ, ମୁଇଁ ବି ଗଧା ପଧା ପୂଜା ପାଠ ସବୁ ସରିଗଲାନ। ଏଟା ରନ୍ଧା ବଢ଼ା ଚାଲିଛେ ଆମର। ଭାତ୍ ଦାଏଲ୍ ହେଇଗଲାନ, ହରଡ଼ ଦାଏଲ୍, ଆଡ଼େ ସେ ଚନା ଶାଗ୍ ରନ୍ଧା ହଉଛେ, ଗନ୍ଧରି ଶାଗ୍ ଯେନ୍ଟା କି କହେସନ୍। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଏଟା ନିନି ଗାଧି କରି ପୂଜା କଲା ବି ମୋର୍ ସାଙ୍ଗେ, ନାଇଁ ମା? ଆରୁ ହେଟା ବସିକରି ଚିତ୍ର ବିଚିତ୍ର କାଣା କାଟୁଛେ। ଆରୁ ଖରା ଆଜି କରିଛେ, ପବନ ବି ଟିକେ ଟିକେ ମାରୁଛେ, ଏନେ ପଟିଗନେ ଭଲ୍ ଲାଗୁଛେ। ଦିହିକେ ଅଧା ଖରା ବାଜୁଥିବାର ଅଧା ଛାଏଁ ବଏଲେ ପୁରା ମସ୍ତ ଲାଗୁଛେ, ନି କହନ। ଖରା ନୁ ଉଠବାର୍ ଲାଗି ତ ଇଚ୍ଛା ଏକା ନି ଲାଗ୍ବା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍, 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 ଜଲ୍ଦି ଜଲ୍ଦି। ଚନା ଶାଗ୍ ସିଝା ହେଇଛେ, ସେମି ଟିକେ ବି ଲଗା ହେଇଛେ ତ, ଆରୁ ବାଇଗଣ ଟିକେ। ସିଝି ଗଲାନ, ଏଛେନ୍ ପରଜି ଦେମା, ହେଇଯିବା ରେଡ଼ି। ଉଇଲ୍ ଟିକେ କାଟୁ। ଟିକେ ଭାଜି ଦଉଛେଁ ଫିର୍ ଇଟା। ଏଟା ଲାଲ୍ ହେଇକରି ଭାଜି ହେଇଯିବା କିନି, ତେଲ୍ ନେ ପୁରା ଲାଲ୍ ହେଇଗଲେ, କଲର୍ ଲାଲ୍ ହେଇଯିବା ବେଲେ ମସଲା ଗୁଣ୍ଡ ଟିକେ ଦେଇଦେବ, ପାତଲଘଣ୍ଟା ଟିକେ ଦେଇକରି କଲେ ଖାଏନି ବଢ଼ିଆ ଲାଗ୍ସି ପୁରା। ଗୋଟେ କାଟିଛେଁ। ଚନା ଶାଗ, ଦାଏଲ୍। ତୋରଟା ଦେଖି ଦେ, ପାକୁ। କେନ୍ତା ଦେଖୁନ୍? ଖାଇ ସାରା ଯେନ୍ତା ଲାଗି ପଡ଼ିଛେ ତାର୍ କାମରେ ବୁଆ। ଏ ତଲେ ବସୁଁ, ବସୁଁ ଆର୍ କର୍ମା ବୁଆ। ମୁଇଁ ଟିକେ ଉଣ୍ଡିମି ବୋଲୁଥିନି ନା ହେ। ଏ ବୁଆ, ଏନ୍ତା କରି ତୁଇ ବନେଇଛୁ? ଏ ମା, ପୁରା ମସ୍ତ ହେଇଛେ। କେନ୍ତା ରେ କଲୁ ବୋ, ଏନେ ଅଠା ଦେଇକରି ଇଟା ସବୁ? ଏନ୍ତା ଅଠା ଲଗେଇ ଦେନି ନା। ଅଠା ଲଗେଇ ଦେନି, ତାପରେ ଏନ୍ତା ଗୋଲ ଗୋଲ ଟାନି ଏନ୍ତା ଲଗେଇ ଦେଲୁନି। ହଁ, ଦେଖାବୁ ଆର୍ ଦିନେ କଲେ କେନ୍ତା ଫୁଲ୍ ଟେ ଇଟା ନିନି ବନେଇଛି ରେ ବୁଆ। ପୁରା ମସ୍ତ ହେଇଛି। ଗିଲାସ। ମାଞ୍ଜା ଖାଉଛେ, ମାଞ୍ଜା। ବାରିଆଡ଼ରଟା। କିଏ ତୁଲଲା? ତୋର ପୁଅ। ସବୁ ସରଲା, ଏହାଛେନ୍ ଲେଖାପଢ଼ା ଟିକେ କର୍ମା। ହେଲେ ରନ୍ଧା ବଢ଼ାର ଭିଡ଼ିଓ ନି କରିନ। ଆଜି ତ ହେନ୍ତା ହେଟା ସାଧା ହେଇଛେ। ଏଟା ମୁଇଁ ହ୍ୱାଇଟନର୍ ଟେ ଫିର୍ ଅନେଇ କରିଥିଲି। ଆମର୍ ଯେନ୍ ମିଟାବାର୍ କାମ୍ ବହୁତ କାମରେ ଲାଗ୍ସି ହ୍ୱାଇଟନର୍। ଆଗରୁ ତ ଏନ୍ତା ମିଟାବାର୍ ଜିନିଷଟେ ଅଛେ ବୋଲି ଜାନିଥିଲୁ, ବାକି ନି ଦେଖିଥାଇ, କେବେ ବ୍ୟବହାର ନି କରିଥାଇ ନା। ଆର୍ ଏଛେନ୍ ତ ଇତାର୍ କାମ୍ ସବୁବେଲେ ଆମର୍ ପଡୁଛେ। ଠିକ୍ ଅଛେ, ଲେଖାଲୁଖି ଟିକେ କରୁଁ, ରିପୋର୍ଟ ପତର୍ ଟିକେ ରେଡ଼ି କରୁଁ। କରି ସାରିଛେଁ, ବାକି ହ୍ୱାଇଟନର୍ ଗୁଟେ ଦୁଇଟା ଜାଗାରେ ଦେବାର୍ ଅଛି, ଟିକେ ରହିଛେ, ଭୁଲ୍ ରହିଯାଇଛି। ଆକ୍ଚୁଆଲି ମୁଇଁ 10 ଲେଖବାର୍ ଜାଗାରେ 5 ଲେଖି ମାନେ ଦେଇଥିନି କିନି, ସେଟା ଟିକେ ଟିକେ 10 କରି ହେଇଛେ, ବାକି ଶୂନ୍ ଜାଗା ଯେନ୍ଟା ଟିକେ କରାବାକେ ପଡ଼ବା। ଦେଖେଇ ବି ଦେସି ଟିକେ ବ୍ୟାକ୍ କ୍ୟାମେରା କରି। ଏଇଟା ନିକେ 10। ବେଶୀ କିଛି ହେନ୍ତା ନି ଦେଲେ ବି ଚଲବା ଯେ, ଲେଖିଦଉଁ ବୋଲୁଛେଁ ଆରୁ। ସକାଲୁ ସକାଲୁ କାଣା ଖାଉଛେ ଦେଖା, ଗୁଟେ ନୂଆ ଟାଇପ୍‌ର ପାଉରୁଟି, ତାର୍ ବାପା ପହେଲା ଆନି ଦେଇଛନ୍ ହେନ୍ତାଟା ବୋଲୁନ୍ ତ। ଲୋକ୍ ବହୁତ ଦିନୁ ବି ବାହାରିବାନ ଦେଖିଥିବେ ବି, ଆମେ ବାକି ପହେଲା ଦେଖୁଛୁ ନାଇଁ ଗୋ? ଆଣୁଥିଲେ? ହେନ୍ତା ହେନ୍ତା ଭୁରି ଭୁରି ହେଇଥିଲା, ଭାଉଁରି ଭାଉଁରି। ସତେ? ବାଃ। ସୂର୍ଯ୍ୟ ମହାପ୍ରଭୁ ଆସିଗଲେନ, ଭଲ୍ ଲାଗୁଛେ, ଖରା ଟିକେ ଟିକେ, ଶୀତ୍ ଟିକେ ଟିକେ ହଉଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ କେତେ ଗା, 28 ତାରିଖ, ଟାଇମ୍ ହେଇଗଲାନ 8 ବାଜିଗଲାନ ହେଟା। ଏଟା ମୁଇଁ ଗଧା ପଧା ସାରଲି, ପୂଜା ଟିକେ କରମି ବଏଲି ବେଲକେ ବତି ନାଇନ, ସରିଯାଇଛେ। ଆଜ୍ଞା ହେଟା ଘି ଆନିଛନ୍। ଘିକେ ଟିକେ ଗରମ ପାନିଥି ପକେଇ ଦଉଁ ପ୍ୟାକେଟ୍ ସହିତ, ବେଲେ ସେ ପତଞ୍ଜଲି ଘି କିନି। ଆରୁ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆରୁ ହେଟା ତ ମୁଇଁ ଭିଡ଼ିଓ ମାନେ ଦେଇ ନି ପାରୁଥେ, ଏଡ଼ିଟ୍ କରି ଦେଇଥିଲୁ ଯେ ବାକି ଅଛେ ତେଲ୍। ଆରୁ ଏଟା ଛୁଟି ହେଇଛେ ପହେଲା ଦିନ ତ ଆମେ ବି ଟିକେ ରେଷ୍ଟ ନଉଛୁଁ, ନି ଯିବାର୍। ଫେର୍ କାଲକେ ନୁ ଯିମୁ ଭଲିଆ ଲାଗଲାନ। ଅଛେ ଗୁଡ଼ାଦୁ SHG। ଆରୁ ଅଡ଼ିଟ୍ କରି ଗଲୁ ବୋଲି ନୂଆ ନୂଆ ଗାଁ ମାନେ ସବୁ ଦେଖଲୁ, ବଲାଙ୍ଗୀର ବର୍ଡ଼ରକେ ବି ଗଲୁ। ଭିଡ଼ିଓ ମାନେ ତ ଟିକେ ଅଛେ ବି ସେୟାର କରୁଛେଁ। ଆପଣମାନେ ଯେନ୍ମାନେ ମୋର୍ ଭିଡ଼ିଓରେ କଣ୍ଟିନ୍ୟୁ ରହେସନ୍, ଦେଖସନ୍, ସେମାନେ ଦେଖୁଥିବେ, ଜାନୁଥିବେ। ଆରୁ ଏଟା ଘିଅକେ ଟିକେ ସେ ଗାଧବାର୍ ଲାଗି ପାଏନ୍ ଯେନ୍ ଗରମ କରିଥିସି, ହେ ପାଏନ୍ରେ ପକେଇ ଦେସି। ଆରୁ ବତିକେ ଘି ପିଆମା। ଆରୁ ଥରେ ମୁଇଁ ପିଏଇ ଦେଲେ ମାସେ ହେନ୍ତା ପଲେଇ ଯାଏସି, ବହୁତଟେ ବତି ପିଏଇ ଦେସି ପୁରା ଘି। ଆରୁ କେତେ ଫିର୍ ଥର୍ ଥର୍ କରି ପିଉଥିବ, ଫିର୍ ଘି ସରଲେ ଫିର୍ ନୂଆ ଘି ଆନଲେ ଯେ ସେତେବେଲେ ତକ୍କେ ଫିର୍ ବତି କରା ହଉଥିସି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଏଟା ମୁଇଁ ତ ଘଣ୍ଟି ବଜା ହେସି, ତାପରେ ତ ବାସି ଫୁଲ୍ କଢ଼ା ହେସି, ତାପରେ ବନ୍ଧା ବନ୍ଧି କରି କରି ବାକି ଯାହା ସବୁ କରା ହେସି। ଆରୁ ଗରମ କରିଥିନି, ଗରମ ବି ହେଇଗଲାନ, ବନ୍ଦ କରିଦଉଁ ସୁଇଚ୍। ଆର୍ ଘି ଇଟା ଏନ୍ତା ଘି କିନି, ଇଟା ଏନ୍ତା ଟିକେ ନ ଖଲପ ଖଲପ କରଛେ, ସବୁ ତଲି ଯିବା, ହେ ଗରମ ପାଏନ୍ ଥି ପକେଇ ଦଉଁ ଯେ। ଆର୍ ବତି ପିଏଇ ଦେମା। ଲାନ ବି ଯେ ଖରାନେ ରଖବ ବେଲେ ବହୁତ ଟାଇମ୍ ଲାଗ୍ବା, ହେଥିର୍ ଲାଗି ଏନ୍ତା ହଉ। ଆର୍ ତଲି ଯାଉ ଘି। କାରବାରଟା ଟିକେ ଅସୁବିଧା। 5 ମିନିଟ୍ ଥାଉ। ନି ଯିବା ଦିନା ଦୁକେ। ଦୌଡ଼ିବା, ଏଇଟା ନୂଆଟା କେଁ? ଏନ୍ତା କେନ୍ତା ଲୁଦୁ ଲୁଦିଆ ହେଲା? ଆର୍ ଗରମ ପାନି ନି ପକାଲେ ତଲିବା କେଁ? ଲୁଦୁ ଲୁଦିଆ ନି ହେବା। ଲୁଦୁ ଲୁଦିଆ ହେଲେ ଖରାପ ହେବା। ଧୀରେ ଧୀରେ। ହେତେ କେଁ ଯେ? ସାଇନ୍ ଦେଖମା ଆରୁ। ଅଟକ, ସାନି ଦେଖସି ହଉଛେ କି ନି ଯେ। ଆର୍ ଇଟା ହଉଛେ ରାମଦେବ ବାବାର ଘି କିନି, ଘି ଗୁଟେ ପ୍ରକାର ଭଲ୍ ଲାଗ୍ସି ବୋ, ଆର୍ ଅନ୍ୟ ଘି ମାନଙ୍କର କଥା ତ ନି କହନ। ଇଟା ଗାଏ ଘି ଏନ୍ତା ପୁରା ବାସ୍ନା ବି ହେସି। ଅରିଜିନାଲ୍ ଗାଏ ଘି ଆର୍ କେନେ ପାଉଛ? ଲୋକ୍ ତ ଗୁରସ୍ ବିକବେ, ପନିର୍ ବିକବେ, ଆର୍ ଘି କେନେ ବିକୁଛି କି? ଇଟା ବ୍ଲଗ୍ ହେବା କେଁ? କାଣା? ଖୁଜି ଦେ, ଖୁଜି ଦେ, ଖୁଜି ଦେ। ଆର୍ ପୁଛିବାଟା ନି ଧରଲେ। ମୋର କରିଆ ଦେ, ଟର୍କିସ୍ କେନ ଅଛି? ପୁରା। ତମେ ବସିଛ? ମୁଇଁ ଯାଉଛେଁ ବସିଥିମି, ତୋର୍ ବାପା ଇଆଡ଼େ ଗାଧୁଥିବେ। ସବେ କେ ସବେ ଟାଇମ୍ ଲସ୍ ଯିବ, ଅଯଥାରେ ଗୁଟେ। ରନ୍ଧାବଢ଼ା ସରିଗଲାନ, ହେଟା ଦାଏଲ୍ ହେଇଛେ ଆରୁ ସୁରସୋ ଶାଗ୍ ଆର୍ ଗନ୍ଧରି ଶାଗ୍ ଫିର୍ ରାନ୍ଧମୁ ବୋଲୁଥିନୁ, ଚନା ଶାଗ୍ ଯେନ୍ ନି ରାନ୍ଧିନ। ଏଇଟା ଫିର୍ ଘରେ ଭିତରେ ଗାଧବେ ଲାଗି ବାରିଆଡ଼େ ଗାଧବା ଏଇଟା। ଏଇଟା। ପାଏନ୍ ଛିନି କରି କ୍ଲଚର୍ ମାରବା ମଡଟା। ଧର ଖୁଲ୍। ଭଲ୍ ଡିଜାଇନଟେ ହେଇଥିଲା। ନାଇଁ। ଯା ପାଏନ୍ ଛିନବୁ ଆର୍ ଗାଧ୍। ବଢ଼ିଆ ଦିଶୁଛେ ତୁଇ। ମୁଇଁ ହେଟା ଦେମି ଯା ସାବୁନ୍ ଦେ। କିଛି ନି ଆନିକେ ମାଖବାରଟା ଆରୁ। ଆନି କରି ଆସି। କାଏଁଟା? ଭେସଲିନ୍। ମାଖସୁ କେଁ? ଯା ଆନବୁ ଯା, ମାଗିକରି ଆନ ତୋର୍ ବାପାକେ। ହଇରାଣ କରୁଛୁ ନ ବୋ ତୁଇ, ଟୁକେଲଟେ ହେଇଛୁ ଯେ ପୁରା। ମୋର୍ କେନ୍ତା ପୁରା ହେଇଛି। ବାଇଗନ୍ ମାୟାଟେ ତୁଲମା ବୋଲଛେ, କେନ୍ତା କରି ଲାଇଟ୍ ଲୁଟା ପାଇଟ୍ ବୁଟା କରି। ଠିକ୍ ଅଛେ ଯେ ତୁଲି ପାରବାର୍ ଅଛି ଖାଲି। ତୁଲି ନି ପାରଲେ କାଁ କରବ? ମିନି ଫୁଲ୍ ଫିର୍ ଇଟା ଫୁଟଲାନ କେତେଟେ। ଇ ଫୁଲ୍କେ କାଏଁ ଫୁଲ୍ ବୋଲସନ୍ କେନ୍ ଆଡ଼େ ଯେ କାଣା ଯେ କହେବେ ଟିକେ, ଆମେ ତ କାମିନୀ ଫୁଲ୍ ବୋଲସୁଁ ଆମର୍ ଇନେ। ଖୁସି। କୁଲୁଥ୍ ଦାଏଲ୍, କାଏଁ ଶାଗ୍, ସୁରସୋ ଶାଗ୍, ଲିଆ ବରି, ଉଇଲ୍, ପାତରଘଣ୍ଟା ଟିକେ ବି ପୁଡ଼ାବାର୍ ଥିଲା ବୋ। ହାଁ? ଫୁଲି ଆନି ଦେଇଥିଲେ, ଏଇଟା ଖାଉଛେଁ ମୁଇଁ ବସିକରି, ସିଆଡ଼େ କୁଆଁର ସିମି ଭଜା ବସେଇ ଦେଇଛେଁ ଆରୁ ଏବେ ହାଡ଼ର ବଲ୍ ନି ଦେବାର୍ ତା। ନିନି ଫିର୍ ଲେଖା ପଢ଼ାରେ ଲାଗି ପଡ଼ିଛେ, ଖେଲି ସାରିଲା ଆର୍ ମୋର୍ ମା। ଲାଗି ପଡ଼ିଛେଁ। ମୁଇଁ ହେଟା ଇଆଡ଼େ ବସେଇଛେଁ ଗୁଆଁର ସେମି ଭଜା ଟିକେ, ଇଆଡ଼େ ସେ ଅଣ୍ଡା ଯୁଡ଼େ ଥିଲା ଯେ ସିଝେଇ ଦେଇଛେଁ, ଏମାନେ ଖାଇବେ ବୋଇଲେ ଆରୁ ଛୁଆମାନେ। ଭାଇ, ଏଡ଼ିଟ୍ କଲା ଭିତରେ ମୁହେଁ ପୁରା ଏତେ ବ୍ରଣ ବାହାରିଗଲା ପୁଚପୁଚାନୁ ଯେ ନି କହନ ପୁରା। କେତେ ନି କେତେ କାଁ କରି ବାହାରିଲା ଯେ କିଏ ଜାନେ। ଗୁଆଁର ସେମି ଭଜା, ଚାହା। ଏଇଛନ୍ କିନି ହେଟା ଚାହା ବନେଇଦେଲି, ଚାହା ଟିକେ ରହେଲା, ଅଧା ଅଧି ପକେଇ ପୁକା କରି ବନେଇଥିଲି, ବେଲେ ଟିକେ ପିଇମି ବୋଇଲି। ଆଜ୍ଞାଙ୍କୁ ବି ହେଟା ଟିକେ ଦେଇଛେଁ ପିଇବାର୍ ଲାଗି। ଥଣ୍ଡା ପାଗରେ ଚା ଟିକେ ପିଇବାର୍ ଲାଗି ଭଲ୍ ଲାଗ୍ସି ବା, ଅଭ୍ୟାସ କରିଦେଲେ ଫିର୍ ଅଭ୍ୟାସ ହେଇଗଲେ କିଏ କହେଲା ବୁଝ୍ସି ମୁଇଁ। ନାଇଁ, ନାଇଁ, ତାପରେ ଥିଲା ସିଝେଇ ଦେଇଥିନି, ଏଟାକେ ଫିର୍ ନି କାଁ ବୋଲଛେ ସେ ନିନି, ଏଟାକେ ଉଁଚଲା, ଫିର୍ ସେ ପିସ୍ ପିସ୍ ଏନ୍ତା କରି କାଟି କରି ଭାଜି ଦେ ବୋଲଛେ ରେ ବାଃ। ବେକାର ସିଝେଇ ଦେନି, ହଇରାଣ ହେବାର୍ ଲାଗି, ସିଝାଲାଟା ଖାଇଦେବେ ରେ ବୋଲତନି ଆଜକା। ନିନି ଫିର୍ ଅଣ୍ଡା କରି କୁଲା, ଭଲ୍ ନି ଲାଗବାର୍, ଭାତ୍ ନି ଖାଏଁ ବୋଲଛେ, ଏସିଡ୍ ଏସିଡ୍ ଏନ୍ତା ବୋଇଲେ ଖାଇଦେସି ମୁଇଁ ବୋଲଛେ ଟିକେ। ଚଉକିନ ବସି କରିନ। ହେଟା ତ ନିନି ହେଟା ହେନ୍ତା କରି ହେଟା ଅଣ୍ଡା କରିଦେ ବଏଲା, ଆର୍ ଫିର୍ ଭଲ୍ ନି ଲାଗବାର୍ ବଏଲା, ମୁଡ଼୍ ମୁଡ଼ା ଟିକେ ପିସି ଦେଲା କି ଶୁଇ ପଡ଼ଲାନ। କାଣା କହେବ, ଏସିଡ୍ ଏସିଡ୍ ଏନ୍ତା ବାନ୍ତି ବାନ୍ତି ଏନ୍ତା ଲାଗୁଛେ ବଏଲା କି ନି ଖା ବଏଲୁ ତାହାକେ। ଆର୍ ତୁନ୍ ପଡ଼ିକରି ଶୁ ବଏଲା କେ ଶୁଇଲାନ। ଛୁଆମାନଙ୍କର୍ ଦେହ ବି ମୁସ୍କିଲ୍, ଭଲ୍ ନି ଲାଗେ, କେନ୍ତା ରେ ଅଣ୍ଡା କରି କୁଲାର୍ ବୋଲସି ମୁଇଁ ଘାଏ ଘାଏ। ଅଲଗା ଛୁଆ ହେଲେ ଖାଇଦେସି ଅଣ୍ଡା ଯେ ବିଲଥିତା ନାଇଁ, ସେ ଯେନ୍ଟା ଭଲ୍ ନି ଲାଗବା ନି ଖାଏ ହେନ୍ତା ଏକା। ଠିକ୍ ଅଛେ, ଖୁରିକିନା ମାଜ୍ମା, ଆଜ୍ଞା ଖାଉଛନ୍, ବାବୁ ଖାଏବା, ତାପରେ ଲେଖା ଲୁଖି, ଲେଖା ପଢ଼ା ତ ଆମର୍ ଆରୁ କାଣା। ନିନି ହେଟା କହେସି, ଏନ୍ତା ଲେଖା ପଢ଼ା କରିଥିଲେ ଗୋ ମା ବୋଲସି, ଆରୁ ତୁଇ କାମ୍ ଛାଡ଼ିଦେ ଗୋ, ଅଲଗାଟା ଗୁଟେ କରବୁ ବୋଲସି। ଫିର୍ ହସି ମାରବା ଛୁଆମାନଙ୍କର କଥା। ଏମାନେ ଆର୍ ଜାନୁଛନ୍ କେଁ, ଆରୁ ପଢ଼ି କରି ନିଜେ ଚାହିଁଲେ ବାକି ହେବା ପଢ଼ାପଢ଼ି କରି କରି ଯେ, ଆର୍ କେନ୍ ଇଣ୍ଟରେଷ୍ଟ ହେଲେ ସେ ପ୍ରତି। ଘାଏ ଘାଏ ଲାଗ୍ସି, ଘାଏ ଘାଏ କମି ଯାଏସି, ହେନ୍ତା ହେସି କିନି। କ୍ୟାମେରାରେ ବାକି ଜଣା ନି ପଡ଼ବାର୍, ବହୁତ ବ୍ରଣ ହେଇଯାଇଛେ ମତେ କମ୍ ଦିନ ଭିତରେ ପୁରା କେତେ ନି କେତେ। ଆଉ ଇଟା ହଉଛେ ରବିବାର ଦିନର୍ ଭିଡିଓ। ଆଉ ମୁଇଁ ଚିକେନ୍ ରାନ୍ଧୁଥିଲି। ଚିକେନ୍‌ରେ ମୁଇଁ ଇଟା ପାତଲଘଣ୍ଟା ଗୁଟେ କାଟି କରି ବି ଲଗାସି। ଆରୁ ଇଟା ମୁଇଁ କହୁଥିଲି ବେଲେ ଭଏସ୍ ଓଭର୍ ଫିର୍ ଦଉଛେଁ। ରଡ଼ା ରୁଡ଼ି ଟିକେ ମୋବାଇଲ୍ ପତର୍ ମାନେ ବାଜୁଥିଲା ଯେ, ବେଲେ ମୁଇଁ ଇଟା କହୁଥିଲି ପାତଲଘଣ୍ଟା କିଏ କିଏ ଲଗାସ କେଁ ଯେ କହେବ ବୋଲିକରି। ଆରୁ ହେନ୍ତା ନାଇଁ ସେ ଯେ, ବାକି ଲଗେଇ ଦେବାର୍ କଥା ଥିଲେ ଭଲ୍ ଲାଗ୍ସି, ବାସ୍ନା ନି ହୁଏ। ଚିକେନ୍ ହେଇଗଲା ରେଡ଼ି। ସାଧା, ତେଲ୍ ମସଲା ଅଧିକା ନି ଦିଏଁ ବଏଲେ ବି ଦେଇ ହେଇଯାଏସି, କାଣା କରବ ହେଲେ। ନିନି ତ ବାବୁ ବି ଶୁନି ନି ପାଏବା, ନି ହେଲେ ତ ଖାଏମୁ ବୋଲତେନ। ସେ ପଢ଼ୁଥିଲେ କିନି ସେମାନେ ଧ୍ୟାନ ନି ଦେ ଏତ୍କି କି। ଚୋରା ପଡ଼ବା କେଁ? ଓହୋ, ବଡ଼ ବଡ଼ଟା କେଁ, ଛୁଆଟା କେଁ ବୋଲୁଥିନୁ ଆମେ। ଛୁଆଟା ମହା ମୁସ୍କିଲ ହେଇଯିବ, 80 ଟଙ୍କା, 90 ଟଙ୍କା ଛୁଆ। କେତେ ଟଙ୍କା ଏଇଟା ପଟେ କି? ପଟେ କେତେ ଟଙ୍କା? ଏ ସମାର ହେଇଗଲା ଗୋ। ଆମେ ଅଡ଼ିଟ୍ କରି ଯାଉଥିନୁ ଯେ ମୁଇଁ ହଁସ ଦେଖିଥିଲି ଗୁଟେ ଘରେ। ନା ମୁଁ ବୋଲିଥିନି। କେନ୍ ଗାଁ ତମେ? କାର ଘର? ପଟେ କେତେ ଟଙ୍କା, କାଣା ଓଜନ କରିକିରି କାଣା? ଦୁଆ ଘର ବୋଲେ ଗୁଲାପ ଘର ଜମା ଯେ। ଆ ସୋମବାର ଦିନ ପଡୁଛେ ଯେ। ସୋମବାର ଦିନ। 2 ଦିନ ଗଲା ଖାଇବ। ରଖିଥିମୁ, ଶୁଖି ଯିବା, ଶୁଖି ଯିବା ଗୋ। କାହିଁ ଶୁଖୁବା? ଇଟା କାଣା? ହଁ, ଇଟା କାଣା? ସାଫ କଲେ। ଛୁଆ ମାନେ ରେ ବୁଆ ଦେଖୁଛନ୍ ହସ୍‌କେ। ପଟେ ପଟେ ନିଅ ରେ, ମେମର ବୁଢ଼ା ପଟେ ନିଅ। ଘିନି ଦେମି? ହଁ, ଉଷବ କେଁ? ସେ ସିଝା ହେଇଛେ ନିକେ ପରଜିମା। ବୋଲି ଗୋଟେ ଦେଇଛେଁ ପରଜିବା ଲାଗି, ପାତଲଘଣ୍ଟା ଟିକେ ଲଗାମି, ବରି ଲଗାଲେ ବି ପାତଲଘଣ୍ଟା ଏଇଟା। ଆର୍ ସେମି ତୁନ୍ ତ ହେଇଗଲାନ। ଏଇଟା ବି ଦେଇଛେଁ ସେମି ତୁନ୍। ଗଧା ପଧା ନି ହେବାର୍ ତେ ରନ୍ଧା ବଢ଼ା ସରିଲେ ଯେ। ସେମି ମାନେ କାର୍ ଆଡ଼େ କେନ୍ତା ଦାମ୍ ଯେ କିଏ ଜାନେ। ଆର୍ ଆମର୍ ଇଆଡ଼େ କେଜି 120 ଟଙ୍କା ହେଇଛେ ଇଟା। ଇଟା ଟିକେ ରାନ୍ଧିଗଲାନ, ପାତଲଘଣ୍ଟା ପକେଇଦେମା। ଲାଲ୍ ପାତଲଘଣ୍ଟା। ଶାଗ ହେଇଗଲା ରେଡ଼ି। ପାଏନ୍ ଟିକେ ଅଛେ ଯେ ହୋ ବେଲେ କାଏଁ ଲାଗି ନା ନୁନ୍ ଟିକେ ଜହଲା ଗଲା ଭଲିଆ ବାସ୍ନା ହଉଛେ ତ, ହେଥିଲାଗି ପାଏନ୍ ଟିକେ ଥାଉ। ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ବ୍ଲଗ୍ ଭିଡ଼ିଓରେ। ଆଜି ହେଇଗଲାନ 2024ର ଲାଷ୍ଟ, ଆଜ୍ କାଲକେ 2 ଦିନ ବାକି ଅଛେ, ସରଲା ସରଲା 2024। ଆରୁ ଏଇଟା ଖାଏବାର୍ ଲାଗି ବାହାରିଛୁଁ ଦୁଇ ମା ପୁଅ ଏନେ ପଟିକନ, ସଭେ ଖାଇସାଇଲେନ ଆମର୍ ଘରେ। ମୁଡ଼୍ ତ ଉପି ହେଇଥିଲା ଯେ ଏତେ ଖୁଜଉଥିଲା ଯେ ନି କହନ, ଯେତେ ବେର୍ ହେଲେ ବି ସଫା କଲେ ଯେ ବନି ରାନ୍ଧି ସାରିନି, ସଫା କନୁ। ଆଉ ଏଇଟା ଆର୍ ଫୋନ୍କେ ଦେଖୁଥିବ ବେଲେ କିଛି ଗୁଟେ ନି ହୁଏ, ଟିକେ ଖସି ଦେବ ବେଲେ ସେନୁ ମେସେଜ୍ ଆଉଥିବା, ବ୍ଲଗ୍ରୁ ମେସେଜ୍ ଆଉଥିବା, ହେନ୍ତା ହେସି। ଆମର୍ ତ ହେଟା ଦେଖେଇଥିନି କାଣା କାଣା ରାନ୍ଧିଥିନି ଯେ, ଫେର୍ ମିଲ୍ ମେକର୍ ହେଲେ ଯେ ବୋଇଲି ବେଲେ ଫେର୍ ସିନ୍ଦୁର ଟିକେ ପଡ଼ିଗଲା ଯେ ଝଡ଼ି କରି ମା'ଙ୍କର ସିନ୍ଦୁର। ବୁଢ଼ା ଆର୍ ମୁଇଁ ଏଇଟା ଖାଇ ବସିଛୁଁ ଦୁଇ ମା ପୁଅ ପଟିକନା। ଭାତ, ମିଲ୍ ମେକର୍ ଭଜା, ସେମି ତୁନ୍ ଆରୁ ଗନ୍ଧରି ଶାଗ୍। ଉଇଲ୍ ଗୁଟେ ଫିର୍ ଏଟା ଆନିଛେ ମୁଇଁ ଖାଇମି ବୋଲି। ବସ୍ ରେ ବୁଢ଼ା, ଆସ ନାନ୍।